ହ୍ୟାଲୋ ଦୋସ୍ତ, ସ୍ୱାଗତ ମୋର YouTube channel city family blog. ଆରୁ କାଲକା ତ ସବୁ ଆମେ ପଲେଇ ଆଇଲୁ ଶର୍ମାରୁ, ଆରୁ ଆଜକା ଆମର ଘରେ ବନବା କାଣା କହିଦେମି, ଆଲୁ ଚପ୍ ଫେରକା ବନବା କାଲକା, ଆଜକା। ଇଟା ବନବା ଆଲୁ ଚପ୍। ଆରୁ ଇହାଚିନି ଇଟାକେ ମୁଛଲା ମୁଛଲି କରିଦେମୁ ନା ହୋ। ମୁଛଲେ ମୁଛଲା କରି କରି ତାପରେ ଇଟାକେ ଫେର୍ ସେ ଚିରଚି କରି ଇଟା ଆମର୍ ମସଲାରେ ଇଟା କରି କରି କାଟି କୁଟା କରି ତାପରେ ଛନା ହେବା। ଆରୁ ମୁଇଁ ଆର୍ ଗୁଟେ ଜିନିଷ୍ ଦେଖାମି, ଆମର୍ ବାରି ଆଡ଼େ କେତେ ଲୋକ୍ ଖାଲି ଧାମସି ଜାନଲ। ଯିଏ ତ ପାତିନ୍, ଥଣ୍ଡା ବି କମ୍ ଲାଗୁଛେ କେଁ? ଥଣ୍ଡା ବି କେତନି କେତନି ଲାଗୁଛେ ବେଲେ। ଆରୁ ଆଲୁ ମୁଚଲାଟା ଆମରଟା ଚାଲିଛେ ନା, ଆରୁ ଆମରଟା ଇଟା ଆଲୁ ମନ୍ଦା ଛାନବା ଷ୍ଟାର୍ଟ କରିଦେଲୁନ। ଦେଖିପାରୁଥିବେ। ଏତକା ତାପର୍ ଗୁଟେ ଖାଇବାର୍ ଲାଗି ବହୁତ ଭଲ୍ ଲାଗୁଥିଲା ବି, ସେଥିର୍ ଲାଗି ଆମେ ବନେଇ ବୁନା ବି ଦେଲୁ। ଆମେ ଏତେ ଖାଇମୁ ଆଲୁ ମଣ୍ଡା, ଆଲୁ ଚପ୍। ଆଲୁ ହେଟା ଟିକେ କର। ଠିକ୍ କଲା ବେଲେ ହେବ। ହଁ, ମସ୍ତ ହେଇଛି ତ। ହେଁ? ହେ କି ନାଇଁ? ହୋଟେଲ ହୁଟେଲ ଆଟେ ଖୁଲମା କା ବୋଲଛେ? ହୋଟେଲଟେ ଖୁଲମୁ ଏତକ, ବିଲକୁଲ। ଏନ୍ତା ଛାନି ଜାନଲେ କେନି ଖୁଲମା କହ? ହେ କି ନି? ଆରୁ ଇଟା ବି ଏତ୍କି ଇଟା ଗୋଲ ଗୋଲ କରବାର ଅଛେ, ତାହେଲେ ଇଟା ଥାଲି ପୁରି ଗଲା ବୋଲିକରି ଏତ୍କି ଅଛେ ତାହେଲେ ଇଟା। ଆର୍ ଇଟା ହେଲା ବେସନ। ଏତ୍କା। ଆରୁ ଇଟା ଆମରଟା ତ ଛନା ଛୁନିରେ ରେଡି ହେ। ଆରୁ ଇଟା ପାରି ହେଇଛେ, ଆର୍ ଇଟା ଫେର୍ ଚାଲିଛେ। ବଡ଼ ଛୋଟ ଛୋଟ ହେଇଯାଉଛେ କେଁ? ଠିକ୍ ଅଛେ। ଆଗକୁ ଟିକେ ବଡ଼ ବଡ଼ ସେ କରବ। ଆରୁ ଇଟା ମୁଇଁ ବି ଟିକେ ଗୁଲେ ଗୁଲା ଟିକେ ଲାଗ୍ସି ବୋଲଛେ। କାଏଁ ଜଣେକେ ବି ସବୁ କବାର୍ କରାବ ବୋଇଲେ ବି ଭଲ୍ ନାଇଁସେ। ନାଇଁ ହୋ? ବଡ଼ ବଡ଼ ବେଦାଙ୍ଗ ଟିକେ ହେଇଥିଲେ ବି ଠେଲା ବେଦାଙ୍ଗ ଲାଗ୍ବା। ହେତେ ହେତେ ଦିଅ। ଗୁଲେଇ ଯାହା କବାର୍ ବି ହଉ, ମିଲିମିଶି କଲେ, କରି କରି କରଲେ ଭଲ୍ ଲାଗ୍ସି। ମିଲିମିଶି କରି। ନାଇଁ କହ? ନଅଟା। ଆଜକା ମଜା ଲାଗ୍ବା ଆଲୁ ଚପ୍ ଖାଇବାର୍ ଲାଗି ବି। ୱାଓ, ଭେରି ନାଇସ୍, କେନ୍ତା ମସ୍ତ ହେଇଛେ। ଆର୍ କେତେ ଅଛି? ଚାଲ ନା, ନା, ନା। ଆରୁ ଇହାଟା ଗୁଟେ ଗୁଟେ ଜୁଜୁଡ଼େ ଖେଇ ଖେଇ କରି ଇହାଚିନି ଯେନ୍କେ ବି କାମ୍ ଯିବ ବୋଇଲେ ବି ଆରୁ ଯିମା ଆଜକା ବି ଯେନ୍ ଆଡ଼ୁ ଗୁଟେ ଆଜ୍ ଯିମି, ବାଡ଼ା ଟିକେ ଯୁଡ଼ି ଦେମି ନାଇଁ ହେଲେ। ନାଇଁ ହୋ? ସେଟା ଷ୍ଟିଲ୍ ବାର୍ ଲାଗ୍ବା ଯେ ଏନ୍ତା ଅଛେ 10 ଫୁଟ କି 12 ଫୁଟ, ଚାର୍ ଚାପ୍ କି କେତେ ଜୁଡ଼ବାର୍ ଅଛେ। ମୁର୍ଖ ଆଟେ ଯୁଡ଼ି ଦେମି ବୋଇଲେ। ଷ୍ଟିଲ୍ ବାର ଲଗାବେ ସେଟା। ଆର୍ କାଏଲକା ଯିମୁ ଆମେ ମହାଜନ ଘରଟା କାମ। ସେନ ବି ସଫେଇ ଟିକେ ରହିଯାଇଛେ, ଏଟା ମୁହଁ ଫାଲେ ରହିଯାଇଛେ ଦିନେକ। ସେଟା ବେଲ୍ ବୁଲା ତନି ପଡୁଛେ, ତେଲ୍ କାଏଲ୍ ମୁଇଁ ଦେଖି ଯାଇଥିନୁ ଯେ। ଆରୁ ଆଜକା ଯିମୁ, ଇଟା ଟିକେ କରିଦେମି, କାଏଲକେ ଲେବର ବାହାରଲେ ଫେର୍ ସେ ଆରୁ ଗୁଡ଼ ଇଟା ଟିକେ ଅଗଲି ଯାଇଛେ ବୋଇଲେ ମୁଇଁ ବାଇଗଣଟେ କାଟମି। ଇଟା ବାଇଗଣ ପକୋଡ଼ି ବି ହେଇଯିବା। ଆର୍ ମୋରଟା କାଟବାରଟା ବି କାଟି କୁଟା ଦେଲିନୁ। ଆରୁ ଇହା ଯେନ୍ ଏଟା ହେଲାନୁ, ଏଟା ହେଲେ ଛନା ହେବା। ପାଏନ୍ ଟିକେ ଦେଇଦେବ। ହଁ, ହେନ୍ତା, ହଁ। ପାଏନ୍ ଦେମି କେଁ ହୋ? ଓକେ। ବାଇଗଣ ପକୁଡ଼ି। ଆରୁ ଇହାଦିନେ ହେଇସାରିଲେ ମୁଇଁ ବି ଖେତ୍ ପାତି କରି ଯିମି କାମ। ନା ହୋ? ହଁ। ଘରେ ବସିଥି ତ ନ। ହେଁ? ହଁ, ଘରେ ନି ବସମୁ କେଁ ଆମେ? ତମେ ଏନ୍ତା ବନଉଥିବ ଆର୍ ଆମେ ବସିକରି ଖାଉଥିମୁ। ହେ କି ନି? ତମେ ଏନ୍ତା ବନଉଥିବ, ଆମେ ବସିକରି ଖାଉଥିମୁ। କାଁ ବୋଲଛ? ନି ହେଇପାରେ ହେନ୍ତା। ନି ହେଇପାରେ? ହଁ, ନି ହେଇପାରେ କାଣା? ହେଇଗଲା। ହେଇଗଲା ଟିକେ? ଭୁଲି ଯା ଟିକେ ବାକି। ହେଟା? ହେଟା ମୁଇଁ ଶାଗେ ଲଗାମି। ଏତ୍କି ରହିଗଲା ଯେ? ତୁନ୍ ରାନ୍ଧବ? ହଁ, ହଁ। ଶାଗ୍। କେଁ ଶାଗ୍ ହେବା? ଚନା ଶାଗ୍। ଚାଟି। ଚନା। ଚନା। ଆଜକା ହେବା ଚନା ଶାଗ୍, ଭଲ୍ ଜିନିଷଟେ। ଏଟା ବି କେତେ ବର୍ଷେକେ ଘାଏ ମିଲସି, ଗୁଟେ ସିଜନ ମିଲସି, ଆର୍ ନାହେଲେ ନି ମିଲେ ଚନା ଶାଗ୍। ଆରୁ ଚନା ଶାଗ୍ ଖାଇଲେ ବହୁତ, ହେଁ? କେହେସି ଚନା ଶାଗ୍ ଖାଇଲେ? ଡକ୍ଟର ମାନେ ତ କହେସନ୍, ଆଉ ଚନା ଶାଗ୍, ଚାଟି ଶାଗ୍ ଖାଇବ ବୋଲିକରି ଯେ, ମିଲଲେ ତ ସବୁଦିନ ହେ, ଖାଲି ଗୁଟେ ସିଜନରେ ମିଲସି। ସେଟା ଆଜ୍ ଖାଇବାର୍ କେ ମିଲବା ଆମକେ। ଖାଇବାର୍ ଲାଗି ଆଜ୍ ମିଲବା ଚନା ଶାଗ୍। ଇଟା ମୋରଟା ହେଇଗଲା। ଆରୁ ଚଟନି ଚୁନା ତ ନାଇଁ, ସସ୍। ୱାଓ, ଦିଅ। କେନ୍ ସସ୍? ହଁ, ହେଟା କେନ୍ଟା କି? ଇଟା? ହଁ, ନାଇଁ, ହଁ, ଇ ଦୁଇଟା ଦିଅ। ଚିଲି ଆରୁ ଟମାଟର। ବାହାରୁ ଆର୍ ଟିକେ ଦିଅ। ଦିଅ। ଛୁଚା ଦେଖିଦେଲି ନା କାଁ ବଲସି। ନାଇଁ ନ ଆର୍ କେଁ? ହଁ। ଟମାଟର, ଟମାଟର। ଦେଖ ନୁ। ରିୟା ତ ମୁଇଁ ଦେଖିଥିଲା, ଖେଇ ଦେଖିଥିଲି। ନି ଦେଖି ପାରଲା, ରିୟା ନି ଦେଖି, ନି ଦେଖି। हो जाएगा, हो जाएगा। ହଁ, ଆର୍ ଭୁଜା ଦୁରା ଦିଅ। ଇଟା ହେଲା ମୋରଟା ଖାନା। ଆରୁ ମୁଇଁ ଇଟା ଇହାଚିନି ଖେଇ ଖୁଆ କରି ଯିମି କାମ କରି। Very nice. बसेगा, खाएगा और जाएगा काम। ଆର୍ ମୋରଟା ଇହାଚିନି ହେବା ଖାନା। ସେ ଫାଲ ଢବାଥି ତୁମର କକା ଶୁଇଛେ, ଆରୁ ଇ ଭିତରେ ରୁନା ଘରର ଚାରି ମେସିଲା ଶୁଇଛନ୍, ଆର୍ ଆମେ ତିନି ମେସିଲା ଇ ବଖରାନେ ଶୁଇଛୁ। ରୁନାର ବର୍ ତ ଶୁଇ ନି ପାରଲେ କାଁ ହେଲେ ରାତି, ହେଁ? ଯାଇକିରି ବଇସନ୍ ହେ ଖଟେ ଲଦି ହେଇଛନ୍। ଆରୁ ଇଟା ହେଲା ଚଟନି। ଇହାଚିନି ଇଟା ସେ ଛୁଆମାନେ ଖାଇବାର୍ ଲାଗି ଚଟନି ବନେଇ ଦିଆ ହେଲାନୁ। ଆରୁ ମୋର୍ ବାହାଘର ଆଜ୍ ଫେର୍ କେତେ ଘନା ଗଲାନ ତ? ଦୁଇ ଗଞ୍ଜ ଗଲାନୁ ଇଟା, ଜହ ଗଲାନୁ କେଁ? ଦୁଇ ଗଞ୍ଜ, ଇଟା ଦୁଇ ଗଞ୍ଜ ଚାଲିଛେ ଫେର୍ କେ। ଆର୍ ମୁଇଁ ଯିମି ଇହାଚିନି କାମ୍। କାମ କରି ଯିମିନ, ଆରୁ ମୋର୍ ସାମାନ ପତର ଟିକେ ଖାଲି ବାହାର କରାଲେ। କନି ଗୁଟେ ଧରମି ଆର୍ ସୂତାଟେ ଆରୁ ଫିତା। ଆରୁ ସୂତା ସୁତି ଗୁଲି ଗୁଲା ଧଇଲା ହେଲାନ। ଆଜି ମୁଇଁ କାମ କରବାର୍ ଅଛେ ଇଟା। ଇଟାକେ ଇହାଛିନି ଯୁଡ଼େଇ କରିଦେମୁ। ଇଟା ମୁଇଁ ଦେଖୁଛ, ସିଆଡ଼େ ଗୁଟେ ସେଟ୍ କ୍ଲିୟର୍ କରିଦେଲିନ, ଆର୍ ଇଟା ହେଲା କ୍ଲିୟର୍। ମୁଖିଦେଲେ ଇଟା ବି ଡିଜାଇନ୍ ବନେଇଦେଲେ କ୍ଲିୟର୍ ହେଇଯିବା। ତାପରେ ଇଟା ସବୁ ମୁଇଁ ସିଆଡ଼ଟା କ୍ଲିୟର୍ କରିଛେଁ। ଆର୍ ଇଟା ବସେଇ ବୁସା କରି ମୁଖା ମୁଖିରେ କରି କୁରା ଦେମି ବଏଲେ ଆରୁ ଠିକ୍ 12, 12:30 ବଜେ ଭିତରେ ଖତମ୍ ହେଇଯିବା ଯୁଡ଼େଇଟା। ଆର୍ ପାଏନ୍ ଦେଇକରି ନି ମୁଖଲ ବଏଲେ ଆର୍ ବାଡ଼ା ଯୁଡ଼ବ, ପାଏନ୍ ଦେଇକରି ନି ମୁଖଲେ ଟାଇଟ୍ ନି ନିଏ, ମଜା ନି ଲାଗେ ବି। ଆର୍ ଟାଇଟ୍ ବି ନି ନିଏ, ବରକସ୍ ନି ହୁଏ। ଆର୍ ଇଟା କମ୍ପ୍ଲିଟ୍ ହେଇଗଲା, ମୋର୍ କକା ମସଲା ଉଡ଼ା ଉଡ଼ି ଚାଲିଛେ। ଆର୍ ଇଟା ବାହାର୍ ଆଡ଼ୁ ଏନ୍ତା ସୁନ୍ଦର୍ ଦିଶୁଛେ। ଛପେଇ ହେଲେ ଆର୍ ଟିକେ ଲୁକ୍ ଦିଶବା, ବୁଡ଼ର୍ ଫୁଡ଼ର୍ ବନିଗଲେ। ତାପରେ ସବୁ ବିଟ୍ ମାନେ ବନିଯିବା, ଉପର୍ ଆଡ଼ୁ ବିଟ୍ ବନବା ଆରୁ ତଲ୍ ଆଡ଼ୁ ବି ବିଟ୍ ବନିଯିବା ବଏଲେ ଗୁଟେ କେନ୍ତା ଦେଖବାର୍ ଲାଗି ସୁନ୍ଦର୍ ଲାଗ୍ବା। ଆର୍ ଇଟା ଇନ ମସଲା ମିଲେଇ କରି ଆମେ ଉପର୍କେ ବାହାରୁଥିଲୁ। ନା ରେ, ନା ରେ। ଆରୁ ମୁଇଁ ପଲେଇ ଆସ୍ଲି ଆଜି ଘର୍କେ କାମ୍ କରି କରି। ବାଡ଼ା ଡିଜାଇନ୍ ଟିକେ ହେଟା ଥିଲା କରିଦେଲୁ, ଆର୍ ହେତିନ୍ ଫେର୍ ହେଟା ଲାଗିବା ଗ୍ରିଲ୍। କାଣା ଦେଖୁଛେ, ମାଛ୍ ଦେଖୁଛେ କେଁ? ହେଁ? ହେଇ ସେରୁ, ସେରୁ। କାଣା ଦେଖୁଛୁ? ମାଛ କଟା। କେ ବିଗରେଟ୍ କେ? ଭାକୁର? ଭାକୁର। ଇ କେନ୍ତା ଦେଖୁଛେ? ଆମର ସେରୁ ପୁରା ମାଛ୍ ବଲେ ଦେଖୁଛେ ନଠଙ୍ଗ କରି। ଆଜ୍ କେତେ ପ୍ୟାକେଟ୍ ଗଲା ନ ଗୋ ଭାଇ? ହେଁ? ସରିଗଲା? କେତେ ପ୍ୟାକେଟ୍ ଜାଲ ଯେ ସରିଗଲା? ହଁ, 6, 8, 6, 14 ପ୍ୟାକେଟ୍ ବଲ୍। ଛଅ ପ୍ୟାକେଟ୍ କେତେ ପ୍ୟାକେଟ୍ ଫୁଲ୍? ହେଟା ଯେ ନେଲେ ନ, ଗୋଟେ ବସ୍ତା। ହେଁ? ଫୁଲ୍ ଦୁଇ ପ୍ୟାକେଟ୍। ହଁ। ସରଲା ବଲ୍। ମୁଇଁ ହେଟା ଜ ହେଇଯିବା ବୋଇଲେ। ଆର୍ ମୋର୍ ଭାଇ ଘରେ ବର୍ତନ କରି ସାରିଲେ ତାପରେ ଆମେ ସିଝାବାର ଆରମ୍ଭ କରିଦେମୁ। କି କାଲକେ ମୋର୍ କାକି ଘରେ ସିଝାବେ? କାଲକେ ଭାଇ? କେ ଜାନା ତୋର୍ କାକି ଘରେ ସିଝାବେ କି ତୋର୍ ଭାଇ ସିଝାବା ଯିବା। ନାଇଁ। ହେଁ? କେନ୍ତା ତ ଏ ଘରକେ କହିଗଲେ ଯାସି। ହଏ। ସେମାନେ କାଠ ଦୁହାରି ଆନଲେ ସିଝେଇ ଦେବେ। ହଏ, ହଏ। କିଏ ନା, ଆଜ୍ କବାର କରୁଛୁ କାଇଁ ତୋର୍ କକା? ହଏ, ହଏ। ଆର୍ କବାର କରୁଛୁ ବୋଇଲେ କେନ୍ ସେ ଧାନ୍ ସିଝାବେ? ହଁ, ହେ ଘରେ ଆର୍ ନିଜେ ସିଝାବେ କେଁ, ଭୂତେ ଲୋକ୍ ଆସନ୍ କେଁ? ଭୂତେ ଲୋକ୍ ଆଗବେ କାଁ, ତାର୍ ନା ସିଝାବେ। ହଁ, ହେନ୍ତା କେଁ? ଧାନ୍ ନି ଆନିଦେଲେ। ହଁ, ହଁ। ରହେବା କି ଧାନ୍ ଆନବା? ହଏ। ଠିକ୍ ଅଛେ, ଭିଡିଓଟା ଭଲ୍ ଲାଗଲେ ଲାଇକ୍, ସେୟାର ଆଣ୍ଡ ସବସ୍କ୍ରାଇବ୍ କରବା ଟିକେ ନାଇଁ ଭୁଲବେ। ଆର୍ ଭିଡିଓରେ ନୂଆ ଥିଲେ ଲାଇକ୍ ଟେ କରିଦେବେ, କମେଣ୍ଟ କରିଦେବେ, ସେୟାର ଟେ କରିଦେବେ।